ଇଥର ଗଣେଶ ପୂଜା ଡେକୋରେସନ୍ ଥି ଏତ୍କି ପୁରା ଘାଟି ହେଇଗଲୁ ଯେ ରାଏତ୍ ନୁ ପୁରା ସକାଲ ପାଇଗଲା। ହାଇ ହେଲୋ ଗାଇସ୍, ଆଜିର ତୁମର କେନ୍ତା ହାଲଚାଲ? ଚାଲ ଆଜକେ ଜାନମା ଆମର ଛୁଆ ବ୍ଲଗର ହାଲ। ସକାଲ ପାଇଲେ ଥିଲା ଗଣେଶ ପୂଜା, ଲେକିନ୍ ଆମେ କିଛି ବି ଡେକୋରେସନ୍ ନାଇଁ କରିଥିନୁ। ବେଲେ ପହେଲା ଗଲୁ, ଟେଣ୍ଟ ସାମାନକେ ଆନି ଆସଲୁ। ଟେଣ୍ଟ ସାମାନକେ ପହେଲା ଆନିକି ଲଗେଇଦେଲୁ, ଆଉ ଇଟା ଗୁଟେ ଫ୍ରେମ୍ ବନାବାର୍ ଲାଗି ଲାଗି ପଡଲୁ, କାଏଁ ଯେ କି ଇ ଫ୍ରେମ୍ ଥି ହିଁ ଆମକୁ ଡେକୋରେସନ୍ କରବାର ଥିଲା। ଆଉ ଫାଇନାଲି 2 ଘଣ୍ଟାରେ ପୁରା ଘାଣ୍ଟି ହେଇ ସାରିଲା ପରେ ଇ ଫ୍ରେମ୍ ଟା ରେଡି ହେଇଛେ। ତାରପରେ କାଗଜର ଏନ୍ତା ଛୋଟ ଛୋଟ ଗୁଲା ମାନେ ଆମେ ବନେଇ ପକାଲୁ। କାଏଁଥିଲେ କି ଇ କାଗଜ ମାନକୁ ପଥରର ସେପ୍ ଦେବାର ଥିଲା। ଆଉ ଇ କାଗଜ ମାନକୁ ପଥରର ସେପ୍ ଦେବାର କାରଣଟା ହଉଛେ କି ଇଥର ଆମେ ଗଣେଶ ପୂଜାର ବ୍ୟାକଗ୍ରାଉଣ୍ଡ ଟା ପୁରା ପଥର ବାଲା ବନାମୁ ବୋଲି ଭାବିଛୁଁ। ତ ସବୁ କାଗଜକେ ଏନ୍ତା ଗୁଲା ଗୁଲା କରି ସାରିଲା ପରେ ଆନି ଆସଲୁ ଆଉ ଏନ୍ତା ଫ୍ରେମ୍ ଥି ଏନ୍ତା ଚପକେଇ ଦେଲୁ। ଫ୍ରେମ୍ ଥି ସବୁ କାଗଜକେ ଚପକେଇ ସାରିଲା ପରେ ପଥର ବାଇ କଲର ଆନଲୁ ଆଉ ସବୁଥି ମାରି ପକାଲୁ। ସବୁଥି କଲର କୁଲା ମାରି ସାରିଲା ପରେ ଆମର ପେଣ୍ଡାଲର ଲୁକ୍ କିଛି ଏନ୍ତା ଥିଲା। ଡେକୋରେସନ୍ କରି କରି ସକାଲ ପାଇଯାଇଥିଲା ନା, ବେଲେ ସକାଲ ତ ପାଇଗଲାନ, ଯାଉ ମୂର୍ତ୍ତିକେ ଆନି ଆସମା ବୋଇଲୁ। ଆଉ ମୂର୍ତ୍ତିକେ ଆନିକିରି ପେଣ୍ଡାଲ ଥି ରଖିଦେଲୁ। ତ ଇ ଭିଡିଓ ଥି ଏତ୍କି, ଫିର୍ ସେକେଣ୍ଡ ଭିଡିଓ ଥି ଦେଖମା କି ମୁଇଁ ଗଣେଶ ପୂଜା ଦିନ କାଁ କାଁଟା କଲି। ତ ସେକେଣ୍ଡ ଭିଡିଓକେ ଦେଖବାର୍ ଲାଗି ପେଜକେ ଲାଇକ୍ ଟେ, ସେୟାର ଟେ ଆଉ ଫଲୋ ଟେ କରି ଦେଇଥ।